ଆମେ ସେ ଜାଗାରେ ଦେଖୁନ୍ କମ୍ପାନୀ ଆଡ଼େ ଆଇଛୁଁ, ଯେନ୍ଟା କୋଲବାସରୀ ଆମର୍ ଛର୍ଲା ପାଖେ ଅଛେ, ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକର। ଆଉ ଯେନ୍ଟା ମୁଇଁ ଦେଖାମି କହୁଥିଲି, ସେ ଆର ସାଇଡ୍ ନୁ କେନ ଆମେ ଖାଲି ଭାବିଥିଲା, ଇ ସାଇଡ୍ରେ ବି କୁଇଲା ମାନେ ଆଗ୍ ଲାଗିଛେ। ଦେଖୁନ୍, ମାନେ ଦୁହି ସାଇଡ୍ରେ ଆଗ୍ ଲାଗିଛେ, କିନ୍ତୁ କିଛି ନି ଦିଖବାର୍, ଅନ୍ଧାର ପୁରା। ଇ ଜାଗାକେ ଦେଖୁନ୍ କେତେ ସଫା ଅଛେ। ଆଉ ହେଇ ଜାଗାକେ ଯଦି ଯିମା, ଯେତ୍କି କୁଇଲା ଜଲୁଛେ ଯେ ପୁରା ଜାଗାଟା ବି ପୁରା ଅନ୍ଧାର ହେଇକିରି ଅଛେ। ଗଜବ ପରିସ୍ଥିତି। ହଜାର ହଜାର ଟନ୍ କୁଇଲା ଜଲୁଛେ, କିନ୍ତୁ ଦେଖମା ବେଲେ ଲିଭାବାର୍ ଲାଗି କିଛି ଯୋଜନା ନାଇଁ।